ନମସ୍କାର ଫ୍ରେଣ୍ଡସ୍, ଆପଣମାନଙ୍କୁ ସ୍ୱାଗତ କରୁଛେଁ ସ୍କିଲରା ଏକାଡେମୀକି। ଆଜି ଆମେ ଇ ଚ୍ୟାନେଲରେ HTML course series start କରବାର୍କେ ଯାଉଛୁଁ ସମ୍ବଲପୁରୀ ଭାଷାରେ। ଚାଲ ଶିଖ୍ମା HTML କାଁ କରି ୱେବସାଇଟ୍ ବନାବାର୍କେ ୟୁଜ୍ ହେସି ଯେ। ଆମେ ଚାପ୍ଟର 0 ନୁ ଷ୍ଟାର୍ଟ କର୍ମା। HTML ର ଫୁଲ୍ ଫର୍ମ ହେଲା ହାଇପରଟେକ୍ସଟ ମାର୍କଅପ୍ language. HTML is the language of the web. It is used to create website. ଇଟା ହଉଛେ ୱେବସାଇଟ୍ର ଲାଙ୍ଗୁଏଜ୍। ଆମେ ୱେବସାଇଟ୍ ବନାବାର୍ ଲାଗି ତାକେ ୟୁଜ୍ କରସୁଁ। We use HTML tags to define look and feel of a website. ଆମେ HTML ଟ୍ୟାଗ୍କେ ୱେବସାଇଟ୍ର ଲୁକ୍ ଆଉ ଫିଲ୍ ଦେବାର୍କେ ୟୁଜ୍ କରସୁଁ। With understanding of these tags and how to put them together, we can create beautiful website easily. ଯଦି ଆମେ ଇ ଟ୍ୟାଗ୍ ମାନଙ୍କୁ ପ୍ରପର୍ ୱେରେ ଇମ୍ପ୍ଲିମେଣ୍ଟ କରି କରି ୟୁଜ୍ କର୍ମା, ତାହେଲେ ଆମକୁ ବ୍ୟୁଟିଫୁଲ୍ ୱେବସାଇଟ୍ ବନାବାର୍ ଲାଗି ଇଜି ହେବା। ତାର୍ ପରେ CSS ଓ ଜାଭାସ୍କ୍ରିପ୍ଟ କାଁ କରି? Then why CSS and JavaScript? ତ ଚାଲ ଦେଖମା। HTML used for defining layout of a web page, a backbone of structure. HTML ଆମେ ୟୁଜ୍ କରସୁଁ ଗୁଟେ ୱେବ୍ ପେଜ୍କେ ଷ୍ଟ୍ରକ୍ଚର ଦେବାର୍ ଲାଗି, ଆଉ CSS is used to add styling that backbone page created using HTML. ଆମେ CSS କେ ଯେନ୍ HTML backbone create କରିଦେଲା, ସେଥିକେ ଷ୍ଟାଇଲ୍ ଦେବାର୍ ଲାଗି ଆମେ ୟୁଜ୍ କରସୁଁ CSS। ଆଉ ରହେଲା ଜାଭାସ୍କ୍ରିପ୍ଟ। JavaScript used to program logic for the page layout. Example, what happen when a user hover on a text, hide or show element, etcetera. ତ ଜାଭାସ୍କ୍ରିପ୍ଟରେ ଲଜିକ୍ ଆଡ୍ କରବାର୍ ଲାଗି କାମ୍ ଆଏସି। ଏକ୍ଜାମ୍ପଲ୍ ହେଲା, ତ ଗୁଟେ ୟୁଜର ଟେକ୍ସଟକେ କେତେବେଲେ ହୋଭର କଲା, ତାର୍ ବିହେଭିୟର କେନ୍ତା ରହେଲା, ଗୁଟେ ଏଲିମେଣ୍ଟକେ ହାଇଡ୍ ଓ ଶୋ କେନ୍ତେ ହିଁ କରୁଛେ, ସେଥିର୍ ବିହେଭିୟର କେନ୍ତା ରହୁଛେ, ଇ ଜିନିଷ୍ ମାନେ ଜାଭାସ୍କ୍ରିପ୍ଟରେ ଡିଫାଇନ୍ କରାଯାଏସି। ଆମେ ବ୍ୟୁଟିଫୁଲ୍ ଆନାଲୋଜି କାଣା ଯେ ଦେଖମା ଆସ। HTML ଟା ହଉଛେ କାର୍ର ବଡି ପାର୍ଟ, ଯେନ୍ଟା କି ମେଟାଲ ଓନ୍ଲି। ଦେଖି ପାରୁଥିବେ ପିକ୍ଚରରେ, ଖାଲି ଯେନ୍ଟା ହଉଛେ ତାର୍ ଷ୍ଟ୍ରକ୍ଚର। ଆଉ CSS ଟା ହେଲା ଆମର୍ କାର୍ର ପ୍ରିଣ୍ଟ ଡେକୋରେସନ୍, ଯେନ୍ଟା ତାର୍ ଉପର ଉପର ଯେନ୍ତା ସୁନ୍ଦର ଦିଶସି। ଦେଖୁଥିବେ ଏଇଟା ତାର୍ ଉପର ଡିଜାଇନ ପାର୍ଟଟା, ଡେକୋରେସନ୍। ଆଉ ଜାଭାସ୍କ୍ରିପ୍ଟଟା ହେଲା ଆମର୍ କାର୍ର ଇଞ୍ଜିନ୍ ଇଣ୍ଟେରିୟର, ତାର୍ ମାନେ ଭିତର୍ କେନ୍ତା କରି କାମ୍ କରସି, କେନ୍ତେ ଫଙ୍କସନ୍ କରସି, ଏଇଟା ତାର୍ ଇଣ୍ଟେରିୟର ଇଞ୍ଜିନ୍ଟା କେନ୍ତେ ଚଲସି, କେନ୍ତେ କାମ୍। We can start learning how to build beautiful layouts in this course. ଆମେ ଇ କୋର୍ସରେ ଶିଖବାରଟା ଷ୍ଟାର୍ଟ କରି ପାରମା କି ଗୁଟେ ୱେବସାଇଟ୍ର ଲେଆଉଟ୍ କେନ୍ତା କରି ବନାଯାଏସି। Installing VS Code. We can use any text editor of our choice. Here I am using VS Code because it is lightweight, open source and from Microsoft. Go to Google and type VS Code and install it. ଆମେ କେନ୍ସି ବି ଟେକ୍ସଟ ଏଡିଟର ୟୁଜ୍ କରି ପାରମା, କିନ୍ତୁ ଆମେ VS Code କାଁ କରି ୟୁଜ୍ କରୁଛୁ? କାଁ କରି ବେଲେ ଇ ସଫ୍ଟୱେରଟା ହଉଛେ ଲାଇଟ୍ ୱେଟ୍ ଏ, ଓପନ୍ ସୋର୍ସ ଏ, ଆଉ ମାଇକ୍ରୋସଫ୍ଟ ଇ ସଫ୍ଟୱେରକେ ବନେଇଛେ। ତ ଆମେ ଗୁଗୁଲକେ ଯିମା, ସର୍ଚ୍ଚ କର୍ମା VS Code ବୋଲି, ଆଉ ଯେନ୍ଟା ବି ପହଲା ଲିଙ୍କ ଆଏବା, ଯେନ୍ଟା ବି ପହଲା ୱେବସାଇଟ୍ ଆଏବା, ସେଟାକେ ଯାଇକରି କ୍ଲିକ୍ କର୍ମା, ସଫ୍ଟୱେରକେ ଡାଉନଲୋଡ୍ କର୍ମା, ଆଉ ଆମର୍ ୱିଣ୍ଡୋଜ୍ ହଉ କି ମ୍ୟାକ୍ ସିଷ୍ଟମରେ ଆମେ ସେଟାକେ ଇନଷ୍ଟଲ୍ କର୍ମା। ଇଟା ଭେରି ସିମ୍ପଲ୍ ଏ। ଆଉ ଇଥିର୍ ଅଲ୍ଟରନେଟିଭ୍ ମୋବାଇଲରେ ବି କେନ୍ତେ ବନା ହେବା, ଇଥିର୍ ମୋବାଇଲରେ ବି କେନ୍ତେ ଆମେ ଇ କୋଡ୍କେ ସାଙ୍ଗେ ରନ୍ କରିପାରମା, ସେ ଜିନିଷ୍କେ ବି ଆମେ ଦେଖମା। ଖାଲି ଇଟା ନାଇଁ ସେ କି ଆପଣମାନେ PC ହେଲା ଯାଏ କରିପାରବେ କି କେନ୍ସି ସିଷ୍ଟମଟେ ହେଲା ଯାଏ, କମ୍ପ୍ୟୁଟର ସିଷ୍ଟମଟେ କରିପାରବେ। କାଣା ଇମ୍ପୋର୍ଟାଣ୍ଟ ନୋଟ୍ ଗୁଟେ କାଣା ରହିଛେ ଦେଖିଦଉଁ, ତାରପରେ ଆଗକେ ବଢ଼ମା। You can write HTML even Notepad text editor like VS Code, make these things easier. ଆପଣ HTML କେ ନୋଟପ୍ୟାଡ୍ ରେ ବି ଲେଖି ପାରବେ, କିନ୍ତୁ ଟେକ୍ସଟ ଏଡିଟର ମାନେ ଆମକୁ କୋଡ୍ ଲେଖବାର୍ ଲାଗି ଇଜି କରିଦେସି। ତ ଚାଲ ଦେଖମା ଆମର୍ ୱିଣ୍ଡୋଜ୍ ସିଷ୍ଟମରେ କେନ୍ତେ ହିଁ VS Code କେ ଇନଷ୍ଟଲ୍ କରି ପାରମା। ସବୁଥିରୁ ପହଲା ତ ଆମେ କେନ୍ସି ବି ବ୍ରାଉଜର ଗୁଟେକେ ଯିମା, ଆଉ ଗୁଗୁଲରେ ଟାଇପ୍ କର୍ମା VS Code download. ମୁଇଁ ଆଗରୁ ଟାଇପ୍ କରି କରି ରଖିଥିଲି, ଦେଖିପାରୁଥିବେ। ଆଉ ଯେନ୍ଟା ବି ପହଲା ୱେବସାଇଟ୍ ହେବା, ସେଟାକେ କ୍ଲିକ୍ କର୍ମା। VS Code ୱେବସାଇଟ୍ର ଇଣ୍ଟରଫେସ୍ ପଲେଇ ଆସ୍ଲା, ଦେଖିପାରୁଥିବେ, ଡାଉନଲୋଡ୍ ଭିଜୁଆଲ୍ ଷ୍ଟୁଡିଓ କୋଡ୍। ଆପଣଙ୍କର ସିଷ୍ଟମ୍ କେନ୍ଟା ଯେ ସେଟାକେ ଦେଖିକରି ଆପଣ ଡାଉନଲୋଡ୍ କରୁନ୍। ୱିଣ୍ଡୋଜ୍ ହେଇଥିଲେ ୱିଣ୍ଡୋଜ୍କେ କ୍ଲିକ୍ କରବେ, ଲିନକ୍ସ ହେଇଥିଲେ ଲିନକ୍ସରେ କ୍ଲିକ୍ କରବେ, ଆଉ ମ୍ୟାକ୍ ହେଇଥିଲେ ମ୍ୟାକ୍କେ କ୍ଲିକ୍ କରବେ। ତ ମୋର୍ନୁ ପହଲାରୁ ଡାଉନଲୋଡ୍ ହେଇକରି ଅଛେ। ତ ଆପଣ ଏଇଟାକେ ସିମ୍ପଲି ଡାଉନଲୋଡ୍ ବଟନ୍ରେ କ୍ଲିକ୍ କରବେ, ଡାଉନଲୋଡ୍ କରବେ। ଯେନ୍ତା ସିମ୍ପଲ୍ ଇନଷ୍ଟଲ୍ କରସନ୍, ସେନ୍ତା ଆଗକେ ନେକ୍ସଟ ନେକ୍ସଟ କରତେ ଯିବେ, ଟର୍ମସ୍ ଆଣ୍ଡ କଣ୍ଡିସନ୍କେ ଏଗ୍ରି କରବେ, ଆଉ ଡେସ୍କଟପ୍ରେ ସର୍ଟକଟ୍ଟେ ବନାବେ। ଆଉ ଇ ୱେବସାଇଟ୍ର ଲିଙ୍କଟା ମୁଇଁ ଭିଡ଼ିଓର ଡିସ୍କ୍ରିପସନ୍ରେ ଦେଇଦେମି, ଆପଣ ଡାଇରେକ୍ଟ ଆସିପାରବେ ଇ ୱେବସାଇଟ୍କେ। ତ ଚାଲ, VS କୋଡ୍ର ଇଣ୍ଟରଫେସ୍ଟା କେନ୍ତା ରହେସି ଦେଖମା। ଆପଣ ସ୍କ୍ରିନ୍ରେ ଦେଖିପାରୁଥିବେ ଭିଜୁଆଲ ଷ୍ଟୁଡିଓ କୋଡ୍ ଇଟା। ତ ଚାଲ ଅନ୍ କରୁଁ। ଆପଣଙ୍କୁ ଦେଖବାର୍ ଲାଗି ହୁଏତ ଇଟା ବହୁତ କମ୍ପ୍ଲିକେଟେଡ୍ ଲାଗିପାରେ, ହେଲେ ଆମେ ଯେତ୍କି ବେଲେ ଧୀରେ ଧୀରେ ଆଗକେ ଶିଖ୍ମା, ସେ ଟାଇମ୍ରେ ପୁରା ଇଜି ହେଇଯିବା। ତ ଚାଲ, ଆମେ ତ ଇନଷ୍ଟଲ୍ କରିଦେଲା ଆମର୍ ପିସି ୱିଣ୍ଡୋଜ୍ ସିଷ୍ଟମ୍ରେ। ତ ମୋବାଇଲ୍ ସିଷ୍ଟମ୍ରେ, ମୋବାଇଲ୍ରେ କେନ୍ତେ ଆମେ ଚଲେଇ ପାର୍ମା ଏଇ ସେମ୍ କୋଡ୍? ତ ଚାଲ, ମୋବାଇଲ୍ର ସ୍କ୍ରିନ୍କେ ଯିମା ଆଉ ଦେଖମା କେନ୍ତା କେନ୍ତା ପ୍ରୋସେସ୍ଟା ରହୁଛି। ତ ଆମେ ପଲେଇ ଆଏଲା ମୋବାଇଲ୍ର ସ୍କ୍ରିନ୍ ଉପରକେ। ଇହାଦେ ଆମେ ପ୍ଲେ ଷ୍ଟୋର୍କେ ଯାଇକରି ଆପ୍ଟେ ଆମକୁ ଇନଷ୍ଟଲ୍ କରବାର୍କେ ପଡ଼ବା, ଯେନ୍ଥିରେ କି ଆମେ HTML କୋଡ୍କେ ଏଡିଟ୍ କରିପାର୍ମା ଆଉ ରନ୍ କରିପାର୍ମା। ତ ଆମେ ପ୍ଲେ ଷ୍ଟୋର୍କେ ଆସ୍ଲା ପରେ ସର୍ଚ୍ଚ ବାର୍ରେ ସର୍ଚ୍ଚ କର୍ମା HTML code editor ବୋଲି, ଆଉ ସେକେଣ୍ଡ ଅପସନ୍ରେ ଯେନ୍ ଆପ୍ ଅଛେ, ଇ ଆପ୍କେ କ୍ଲିକ୍ କରି କରି ଡାଉନଲୋଡ୍ କରିଦେମା। ଆଉ ଆପ୍ ଇନଷ୍ଟଲ୍ ହେଇ ସାରିଲା ପରେ ରାଇଟ୍ ସାଇଡ଼୍ରେ ଦେଖିପାରବେ ଓପନ୍ର ବଟନ୍ଟି ଅଛେ। ଚାଲ, ଆପ୍କେ ଓପନ୍ କର୍ମା। ଆପ୍ ଓପନ୍ ହେଇ ସାରିଲା ପରେ ୱେଲକମ୍ ପେଜ୍ଟି ଖୁଲବା, ଏଟାକେ କ୍ଲୋଜ୍ କରିଦେମା। ତାରପରେ ଆମକୁ ଇଣ୍ଡେକ୍ସ ଫାଇଲ୍ଟେ ଦରକାର ଲାଗ୍ବା। ସେ ଫାଇଲ୍କେ ଆମକୁ ବନାବାର୍ ଲାଗି ଲେଫ୍ଟ ସାଇଡ଼୍ର ସେ ତିନିଟା ବାର୍କେ ଆମେ କ୍ଲିକ୍ କର୍ମା। ତାରପରେ ଆମେ ଆସ୍ମା ନ୍ୟୁ ନିକେ। ନ୍ୟୁ ନିକେ ଆସ୍ଲା ପରେ ଆମକୁ ଦିସ୍ବା କି HTML file ବୋଲି କେ କ୍ଲିକ୍ କର୍ମା ଆଉ ଆମର୍ ଫାଇଲ୍ର ନାଁ ଦେମା index.html। ଆମେ ନେକ୍ସଟ ଚାପ୍ଟରରେ ପଢ଼ମା index.html କାଁ କରି ଦେସୁଁ, ଆମେ ଇଣ୍ଡେକ୍ସ ଜାଗାରେ ଅଲଗା କେନା ନି, ସେ ଜିନିଷଟା ଆମେ ନେକ୍ସଟ କ୍ଲାସ୍ ମାନକୁ ପଢ଼ମା। ତ ଆମେ ଇହାଦେ ଇଣ୍ଡେକ୍ସ ଫାଇଲ୍କେ କ୍ରିଏଟ୍ କରିଦେଉଁ ଆଉ ଫାଇଲ୍ ଆକ୍ସେସ୍ କରବାର୍ ଲାଗି ପରମିସନ୍ଟେ ମାଗୁଛେ, ଇନୁ ଆମେ ଦେଇଦେମା। ତ ଆମେ ଫାଇଲ୍ର ପରମିସନ୍ ଦେଲା ପରେ ଆମେ ଡାଇରେକ୍ଟ ଇଣ୍ଡେକ୍ସ ଫାଇଲ୍ ଭିତରକେ ପଲେଇ ଆସ୍ମା, ଆମେ ଯେନ୍ ବନେଇଥିଲା index.html। ତ ଦେଖିପାରୁଥିବେ ଆପ୍ର UI ଏନ୍ତା ଦିଶସି, ଆଉ ଇଟା ଯେତ୍କି ବ୍ଲାଙ୍କ ସ୍ପେସ୍ ଅଛେ, ଇଥିରେ ଆମେ ଆମର୍ HTML କୋଡ୍କେ ଲେଖି ପାର୍ମା। ଯେତ୍କି ବି କୋଡ୍ ଲେଖ୍ମା, ଇଟା ଲାଇନ୍ ବାଇ ଲାଇନ୍ ଆସ୍ବା। ଆଉ ଆମେ ଯେନ୍ ଇ ଲେଖ୍ଲା କୋଡ୍କେ ରନ୍ କରବାର୍ ଲାଗି ହେଲେ ଉପରେ ପ୍ଲେ ବଟନ୍ ଗୁଟେ ଅଛେ, ଦେଖୁଥିବେ। ସେ ପ୍ଲେ ବଟନ୍କେ ଆମେ କ୍ଲିକ୍ କଲେ ଇ କୋଡ୍ଟା ରନ୍ ହେଇପାରବା, ଆଉଟପୁଟ୍ଟା ଅଲଗା ୱିଣ୍ଡୋ ଗୁଟେରେ ଆସ୍ବା। ତ ଫ୍ରେଣ୍ଡସ୍, ଆମେ ଇ ଭିଡିଓରେ ଦେଖଲା କି ୱିଣ୍ଡୋଜ୍ OSରେ ଆମେ କେନ୍ତେ ଭିଜୁଆଲ ଷ୍ଟୁଡିଓ କୋଡ୍କେ ଇନଷ୍ଟଲ୍ କରି କରି HTML କୋଡ୍କେ ଲେଖି ପାର୍ମା, ଆଉ ମୋବାଇଲରେ ବି ତାର୍ ଅଲ୍ଟରନେଟିଭ୍ ବତାଲି। ଯାହାର ପାଖେ କମ୍ପ୍ୟୁଟର ନାଇନ କି ଲ୍ୟାପଟପ୍ ନାଇନ, ସେମାନେ ମୋବାଇଲରେ ବି ପ୍ରାକ୍ଟିକାଲଟା କରିପାରବେ। ତ ମୁଇଁ ଯେନ୍ ପ୍ରୋସିଜର୍ ବତାଲି, ଇ ପ୍ରୋସିଜର୍କେ ଫଲୋ କରବେ ଆଉ କୋଡ୍କେ ରନ୍ କରବେ। ତ ଫ୍ରେଣ୍ଡସ୍, ଆଜିର ଭିଡିଓକେ ଏତ୍କିନୁ ରଖମା ଆଉ ନେକ୍ସଟ କ୍ଲାସ୍ରେ ଭେଟ୍ ପଡ଼ମା। ଜୟ ହିନ୍ଦ।